ଗୁଡ୍ ଇଭିନିଂ ସମସ୍ତଙ୍କୁ। ଆଜି ଥିଲା ଛାଡ଼ଖାଇ। ଆଜି ସକାଲୁ ଉଠିକିରି ଆମେ ବୁଲି ଯାଇଥିନୁ। ତାପରେ ଆସିକିରି ଘରର କାମ, ରନ୍ଧା ବଢ଼ା, ଏଟା ସେଟା ବହୁତେ। ଆମେ ଭଲସେ ଭିଡିଓ ଆଜି ସୁଟ୍ କରି ନାଇଁ ପାରି। ଆଜି ଛୁଟି ଥିଲା ତ ବହୁତେ ଅନଲାଇନ୍ କାମ ପଡ଼ିଥିଲା, ଅନଲାଇନ୍ କାମ ମାନେ ସବୁ କଲି। ଆଜି ପୁରା ବହୁତ ବଢ଼ିଆ ପାଗ୍ ରଖିଥିଲା ବୁଲବାର୍ ଲାଗି ବି, ଆଉ ସବୁଥିର୍ ଲାଗି। ବର୍ଷା ବି ନାଇଁ ହେଇ କି ବେଶୀ ଖରା ବି ନାଇଁ ହେଇ, ଭଲ୍ ଲାଗଲା ପୁରା। ଆଜି ଆପଣମାନେ କେନ୍ତା କେନ୍ତା ନୂଆ ମାନେ ଛାଡ଼ଖାଇ ମନାଲେ ଯେ ଜଣାବେ କମେଣ୍ଟରେ। ଦେଖୁନ୍, ମତେ ମେହେନ୍ଦି ଲଗେଇ ଦେଇଛେ କିଏ ଗୁଟେ। Thank you ସମସ୍ତଙ୍କୁ, ଯେନ୍ମାନେ ବି ମୋର୍ ଭିଡିଓ ଦେଖୁଛନ୍। କାଲି ଆସ୍ମା ଫିର୍, ବାଏ।